ହ୍ୟାଲୋ, ଜୟ ମା ସମଲେଇ। ମୁଇଁ ବାହାରି ଗୁଟେ କାମ୍ ଯିବାର୍ ଲାଗି ଦେଖି ସାଇକେଲ୍ ବାହାରି ଗଲା। ମୋର୍ ସାଇକେଲ୍ ଦେଖି ଯିବାର୍ ଲାଗି, ଟିଫିନ୍ ନେବାର୍ ଲାଗି ପିକୁ ଯାଉଛେଁ ଇଟା ଛଡ଼ାଥି। ସକାଲୁ ସକାଲୁ ଗାଧଲା ବେଲେ ବହୁତ୍ ଥଣ୍ଡା ଲାଗିଗଲା ଯେ, କେନ୍କି ବୋଲେ ଥଣ୍ଡା ପାଣି ଥିଲା ଟାକିରୁ ବାହାରଲା ବେଲେ, ଥଣ୍ଡା ପାଣି ଗାଧଲେ ଭଲ୍ ଲାଗଲା ବୋଲି। କେତେବେଲେ ସନ୍ଧ୍ୟାକେ ଛୁଟି ହେଲା ବେଲେ ଯାଇକି ନରସିଂହନାଥକେ ପଲେଇ ଆଏସି ସବୁଦିନି। କେତେବେଲେ ଟାଇମ୍ ଥିଲା ବେଲେ ନରସିଂହନାଥକେ ବୁଲି ଆଏସି, ଯାଇକି ହେନ ବୁଲସି, ତାପରେ ଘର୍ ଯାଏସି। ତା ସାମନେ ଅଛେ ଜଳଧାର୍ ଅଛେ, ସେ ସାମନାରେ ମଜା ଲାଗ୍ସି ଗାଧଲେ, ଥଣ୍ଡା ବି ଲାଗେ। ଯେ ମୁଇଁ ଯାଉଛେ ଇହାଦେ ପାଣିରେ ଦେଖବାର୍ ଲାଗି ଯାଉଛେଁ ଯେ ପାଣି ବି ଜହ କରିଦେଲେନ, ଯେ ହେନ ଗାଧଲେ ବି ମଜା ଲାଗ୍ବା। ବର୍ଷ ପାଣି କମି ଯାଇଥିଲା ବଲେ ପାଣି ଜହ କରିଦେଲେ, ହେଥିର୍ଲାଗି ଯେ ପାଣି ଅଛେ ତେଲ୍। ବେଲ୍ ବୁଡ଼ି ଗଲା, ମୁଇଁ ଯାଉଛେ ଘର୍। ବାଏ ବାଏ ନରସିଂହନାଥ। ନରସିଂହନାଥ ରୋଡ୍ ଅଛେ, ପାଇମା ନରସିଂହନାଥ ରୋଡ୍ ଅଛେ, ସେ ସାଉ ଟିଫିନ୍ ଥି ଦୋସା, ଚାଟ୍, ପାପଡ଼ି ଚାଟ୍ ସବୁ ମାନେ ଅଛନ୍ ଯେ। ଇଟା ମୋର୍ ଲାଗି ଦଉଛନ୍ ଚନା ଚା। ମୁଇଁ ଗଲି କେ ଫ୍ରିରେ ଦେଲେ ମତେ ଦାଦା, ଗୁଟେ ଚନା ଚା ଫ୍ରିରେ ଦେସନ୍। ଖାଇ ସାରଲା ପରେ ଗଦଲି ଦୁକାନ୍‌କେ ଆସ୍ଲି, ଲକ୍ଷ୍ମୀ ପୂଜା କରବାର୍ ଲାଗି ଗଦଲି ଘିନି ଆସ୍ବା ପଡ଼ଲା ମତେ। ହଁ, ଏ ଗଦଲି ନେଲା ପରେ 10 ଟଙ୍କା ଗଦଲି ଘିନବା ପଡ଼ଲା ମତେ।